ଫାର୍ଷ୍ଟ ଟାଇମ ଦେଖିନି ମୁଇଁ ତୋର ଗାଡ଼ି ଥି ବସନି। ଫାର୍ଷ୍ଟ ଟାଇମ ଦେଖିନି ମୁଇଁ ତୋର ଗାଡ଼ି ଥି ବସନି। ହାୟ ହାୟ, ଇଟା ତୋର ଦିଲ୍ ହେ କି ଲାଇନ ବିଲ୍ ହେ ରେ ନନି, ଯାହାକେ ପାରଲେ ତାହାକେ ଦେଇ ଦଉଛୁ ଯେ? କାଣା ହେଲେ କରବା ବିଚାରୀ ହୋ, କେନ୍ ପିଲା ଗୁଟେ ବେଶୀ ଦିନ ଟିକଲେ ତ, ସବୁ ତ ଛାଡ଼ି କରି ଚାଲି ଯାଉଛନ୍। ବାଧ୍ୟ ହେଇକରି ଡ୍ରାଇଭର କେ ଲାଇନ ମାରୁଛେ। ରହ ରହ, ଏ ଶଲା, ଇଟା ତ ସେ ଡ୍ରାଇଭର ନି ସେ? ଫାର୍ଷ୍ଟ ଟାଇମ ଦେଖିନି ମୁଇଁ ତୋର ଗାଡ଼ି ଥି ବସନି। ଫାର୍ଷ୍ଟ ଟାଇମ ଦେଖିନି ମୁଇଁ ତୋର ଗାଡ଼ି। ହ୍ୟାଲୋ, ହାୟ, ନମସ୍କାର, ମୁଇଁ ପ୍ରେମ, ଆପଣମାନକେ ସ୍ୱାଗତ କରୁଛେଁ ଆଉ ଗୁଟେ ମଜାଦାର ଭିଡିଓରେ। Thank you. ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ମସ୍ତରେ ବିନ୍ଦାସ ଥିବ ବୋଲି। तुम्हें कैसे पता चला? ଜାନିଛେଁ ଭିଡିଓ ଆସବାରେ ଟିକେ ଲେଟ୍ ହେଲା, ହେଲେ ଯାହା ବି ହଉ ଫେର୍ ଥରେ ଆପଣମାନଙ୍କର ସାଙ୍ଗେ ଭେଟ୍ ହେଲା। You are right, bro. ତ ଚ୍ୟାନେଲରେ ଯଦି ପହଲା ଥର ଆସିଛ ବେଲେ ୟାର ଚ୍ୟାନେଲକେ ସବସ୍କ୍ରାଇବ କରିଦବ। ଚାଲୁନ୍ ଡେରି ନି କରୁଁ, ଭିଡିଓକେ ଷ୍ଟାର୍ଟ କର୍ମା। ଟାଇଟଲ ଆଉ ଥମ୍ବନେଲ ଦେଖିକରି ଏଖା ଜାନି ପାରୁଥିବ କି ଆଜି କାହାର ବିଷୟରେ କଥା ହେମା। ହଁ, ସେ ଉଆଁସ ରାତି ମାନେ ଚୁନି ବଗର୍ତ୍ତିକେ ଆଜି ଧୁଇମା ଦେଇକରି। ଡାଇରେକ୍ଟ ନିର୍ମା। ଇ 5 ଟଙ୍କିଆ ଗୁଡ଼ାଖୁ ଡବାର ଭିଡିଓ ବନାବାକେ ଟିକେ ବି ମୋର୍ ଇଚ୍ଛା ନି ଥାଇ। ହେଲେ ଏଭେ ଯେନ୍ ପ୍ରକାର ଉତ୍ପାତ ହଉଛେ ନା, ବନାବାର୍ ଲାଗି ବାଧ୍ୟ ହେନି ଭାଇ। ବୁଆ, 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 ବୁଆ। ଶଲା ଥଣ୍ଡା ଯେନ୍ତା ଧୀରେ ଧୀରେ ବଢ଼ି ଚାଲିଛେ, ତେହିର୍ ଉତ୍ପାତ ବି ଧୀରେ ଧୀରେ ବଢ଼ି ଚାଲିଛେ। କମବାର୍ ନାମ ଏଖା ନି ନେବାର୍। ଇ ନନି ଶୀତ୍ ମାସେ ଜନମ୍ ନି ହେଇଥି ତ? जा पूछ के। ନାଟା ଚୁନି ବଗର୍ତ୍ତି ଗୋ ମାମୁଁ, ପୈର୍ ବନ୍ଧେ ମୋର୍ ଘର। ଅଟେ ମୋର୍ ବଡ଼ ମୁଣ୍ଡ। ଜିଲ୍ଲା ବୌଦ୍ଧ ସହର। ଆଉ ଆଧାର ନମ୍ବର? ଓ ହ୍ୟାଲୋ, ଇଟା କାଣା? ଆରେ, ଆଧାର କାର୍ଡ ଆଉର୍ ବ୍ୟାଙ୍କ ପାସବୁକ୍ କହବାଟା ତ ଭୁଲିଗଲା। ଯଦି କହିଥିଲେ ବେଲେ ଭତ୍ତା ଗୁଟେ ଖୋଲି ଦେଇଥିତ ବି, ଚଣ୍ଡୀ ଭତ୍ତା। ବତ ୟାର, ଏଡ୍ରେସ କିନି କରି ଗାନା ବନେଇ ଦଉଛନ୍। ହେନ୍ତା ତ ମୁଇଁ କହିଦେମି, ସାର୍ଟ ମୋର୍ 28 ନମ୍ବର ରେ ନନି, ପ୍ୟାଣ୍ଟ ମୋର୍ 32 ନମ୍ବର, ଚପଲ ଲାଗ୍ସି ମତେ 9 ନମ୍ବର ରେ ନନି, ହେତିକା ତତେ ଦେମି ପ୍ରହାର। ଏ, ତତେ ଲାଗିଲା ନା ବେ, ଟୁକେଲ ମାନଙ୍କୁ କନ୍ଦଉଛୁ। ହଏ ଗୋ ବାବୁ କଲା ଭମର, ଏ ତୁମର ମନକେ ବାବୁ ନା ନାଇଁ କର। ମାମୁଁ, ମାରିଦେବେ ତୋର ମାମୁଁ କହେସି। ଭାଇ, ଡଣେ କା ତ କୃଷ୍ଣ ନାଁ କେ ବଦନାମ ହେ, ହେଲେ ଅସଲି ମଜା ତ ମାମୁଁ ଏଖା ଉଠାସି। ରାଧା କେ ଦେଖ ମାମୁଁ, ଠେଟେଲ କେ ଦେଖ ମାମୁଁ, ବାଣୀ କେ ଦେଖ ମାମୁଁ, ଯେନ୍ତା କି ମାମୁଁ ନି ସେ ଘଏତା ହେ ବାରି। ନନସେନ୍ସ, ଇଡିୟଟ, ଅଭଦ୍ର। ନନିର୍ ଗୁନ୍ ଜାନି କରି ଗିନେକ୍ ଝୋଲ୍, ହେଥିରେ ଆମର୍ କାଣା ଭୁଲ୍? क्या बात है! ଯାହାର ମନ ଥିବା ସଫାରେ, ମତେ ପାଏବା ସେ। ଏନ୍ତା ଦୀପିକା ପାଦୁକୋନ ଲଗେ ଭିକାରନ୍ દર ମେଡ। ଦେଖୁଛ ଏଇ ସତୀ ନାରୀକେ, ସାତଟା ସୋମବାର ଯଦି ତମେ ଉପାସ ରହବ ବେଲେ ତାର୍ ପରେ ଯେ ମିଲବା ପରେ। ପିଲାମାନେ ତ ସାରା ଜୀବନ କୁଆଁରା ରହିକରି ଝୁରୁନ୍ଦା ଗାଦିକେ ଯିବାକେ ଇଚ୍ଛା କରବେ, ହେଲେ ଇ ଟୁକେଲକେ ବିହା ହେବାଟା ଅସମ୍ଭବ ହେ। You are right, bro. ମତେ ଥରେ ଥରେ ଲାଗ୍ସି ଏଥିର ଝଗଡ଼ା ଦେଖବାର୍ ଲାଗି ଲୋକ୍ ଡକାସନ୍, ଡଣ୍ ଦେଖବାର୍ ଲାଗି ନି ସେ। ଯେନ୍ ନକେ ଗଲେ ସୁରୁ ହେଇଯାଏସି ଝଗଡ଼ା କରବାର୍ ଲାଗି। ତମେ ନିଜେ ଦେଖ। ଭାଇ, ତମକେ ଯଦି ସମ୍ବଲପୁରୀ ଗାନା ଶୁନବାର ଥିଲା, ଅର୍କେଷ୍ଟ୍ରା ନାଇଁ ଆନଲ? ହଁ? ଚୁନି ବଗର୍ତ୍ତି କାଣା କରସି? ଖାଲି ବୋର୍ କରସି, ଆଉ କାଣା କରସି? ଅର୍କେଷ୍ଟ୍ରା କରସି। ଏ ନନି ବେଙ୍ଗ ମୁହିଁ, ଅର୍କେଷ୍ଟ୍ରା ତୋର୍ ମୁହେଁ କା ସୁଟ୍ ନି କରବାର୍। ତୁଇ କାଣା ଅର୍କେଷ୍ଟ୍ରା କରବୁ? ପେଣ୍ଡାଲ ଥି ନାଚି ନି ପାରବାର୍ ଆର୍ ଅର୍କେଷ୍ଟ୍ରା ନାନୁଛେ। ଦେଖ ଭାଇ। गजब बेइज्जती है। 10-15 ଲୋକ୍ ତେହିକେ ଦେଖି କାଣା ଆଏସନ୍, ସେ ନିଜକେ ନିଜ୍ ସେଲିବ୍ରିଟି ଭାବି ଦଉଛେ। ହେଲେ ଇ କଥା ଭୁଲି ଯାଉଛେ ଯେ ଲୋକ୍ ମାନେ ଡଣ୍ ଦେଖି ନି, ତେହିର୍ କାର୍ଟୁନ ହରକତ କେ ଦେଖି ଆଏସନ୍ ବୋଲି। ଶଲା ଗାଡ଼ସୁଆ। ଇଟା ତ କିଛି ନି ସେ, ଗୁଟେ ଜାଗାରେ ଏନ୍ତା କହେଲା ଯେ ତମର୍ ବି ଶୁନଲେ ବେଲେ ବ୍ଲଡ ଗରମ ହେଇଯିବା। ତମେ ମାନେ ଯଦି ଚାଁଛି ଦେଉଥିତ ବେଲେ ଆମକେ କାଁ କରି ଡାକିଛ? ତୋର୍ ନାକେ ଗୁଆ ଶୁନମୁ ବୋଲିକରି ଡାକିଥିଲେ। ଆରେ ନନି, ଚାଁଛବାଟା ତ ପିଲାମାନକର୍ କାମ୍ ହେ, କେଭେ ଶୁନିଛୁ ଟୁକେଲ ମାନେ ଚାଁଛବାଟା? ଏକ୍ସକ୍ୟୁଜ ମି, ସବୁ ଟୁକେଲ ସମାନ ନେ ଥାନ୍। ଜାନିଛେଁ ସବୁ ଟୁକେଲ ସମାନ ନି ଥନ୍, ଆଉ ସବୁ ଟୁକେଲ ଯଦି ସମାନ ଥିଲେ ବି ଇ ଚଣ୍ଡୀ ବଗର୍ତ୍ତି ଭଲିଆ ତ ହେଇ ନି ଥିବେ। ଆଜି ଠାନୁ ଏଥିର୍ ନୂଆ ନାଁ ଚଣ୍ଡୀ ବଗର୍ତ୍ତି। ବଢିଆ ନାଁଟେ। ନାଁଟା ସତିଆ ହେ, ଦେଖୁଛୁ କି ନି, ଗାଁ ସାରା ଲୋକକୁ 3000-3000 ଚୁନା ଲଗେଇ ଦେଇଛେ। ଦେଖିଦେଲେ ଲାଗି ଯାସି ମହନ, ଜୁଆନ ଠାନୁ ବୁଢ଼ା ସବେ ହେସନ୍ ମଲ। ଜୁଆନ ପିଲାର ତ ଛାଡ଼ ଲାୟକ ନି ସେ, ହେଲେ ବୁଢ଼ା ମାନେ ସତେ ଏଖା ମଲମଲ ହେସନ୍ ଭାଇ। ଦେଖ ଇଟା। ହଟ୍ କରସି ମୋର୍ ଚାଖି ଚାହାନି, ଦେଖିଦେଲେ ଲାଗି ଯାସି ମହନ, ଜୁଆନ ଠାନୁ ବୁଢ଼ା ସବେ ହେସନ୍ ମଲ। ରୁହ ରୁହ, ଇଟା ତ କିଛି ନି ସେ। ଏତିକେ ଇମ୍ପ୍ରେସ କରବାର୍ ଲାଗି ତ ବୁଢ଼ା ମାନେ ଗାନା ବି ଗାଏସନ୍। ବାଉରି ମୋର୍ ବାଉରି, ତୋତେ ଧୋକା ନାଇଁ ଦିଏ ନ। ନାଇଁ ନାଇଁ, କେବେ ନି ଦେବ ଧୋକା, ବରଂ ଛାତ ଉପରେ ଧୋକା ଦେଇଦେଲେ ଚଲବା ପଛେ। ତୋର୍ ମାର୍ ଘଏତା। ଇ ଟୁକେଲ କେଁଥିର୍ ଲାଗି ଏନ୍ତା ବେଆରି ଭଲିଆ ହଉଛେ ଜାନିଛ? ନାଇଁ। ଡଣ୍ କଲା ବେଲେ ଯଦି ତାର୍ ହିରୋର କଥା ଭାବବା ବେଲେ ତ ଏନ୍ତା ହେବା ଏଖା। ନାଚଲା ବେଲେ ବି ଭାବୁଛେ। କେନ ଅଛ ଗୋ ଘଏତା, I love you ଗୋ ଘଏତା, ତୁମର ଲାଗି ମୁଇଁ ପାଗଲି ଏ। क्या बात है सर, क्या बात है सर, क्या बात, ये बात। ମାମୁଁ ଗୋ, ମୁଇଁ ନୂଆ ଷ୍ଟାଇଲ ଥି ଗାଇମି। ବେସ୍, ଇଟାକେ ଟାକିଥିନି। କେନ୍ ନୂଆ ଷ୍ଟାଇଲରେ ଗଉଛ ଯେ ଗ ଗୋ ମୋର୍ ଭାଞ୍ଜି? ବଏଲା। ନାଇଁ, ନାଇଁ, ସତ୍ କଥା, ଇଟା ହେଲା ନୂଆ ଷ୍ଟାଇଲ୍ ହେ। ଆଉ ଯେନ୍ ରୁକୁ ସୁନାର ଡଙ୍ଗର ତଲେ ରସଦ କରି, ହେଟା ତ ଆମର ଅଜା ଆଇର ଦିନର। ବୁଆ ଗୋ। ଏକ୍ଚୁଆଲି ଇ ଟୁକେଲ କେ କାଣା ଦରକାର ଜାନିଛ? ଏଡ଼େ ଲମା ଲମା ମୁଲା ଦରକାର, ଧୋପ ଧୋପଟା, ଦେଶୀଟା। ଓକେ ଫ୍ରେଣ୍ଡ, ଆଜିର୍ ଲାଗି ଏତ୍କି। ଯଦି ଭିଡିଓଟା ଠିକ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନି ଭୁଲବେ। ଆଉ କମେଣ୍ଟ କରି ଜଣାବେ ୟାର, ଯଦି ଭଲ୍ ଲାଗିଥିବା ବେଲେ। ତ ରହୁଛେଁ, ନେକ୍ସଟ ଭିଡିଓରେ ଦେଖା ହେବା। ଜୟ ମା ସମଲେଇ। ତ ନିହାତି ଭାବେ ଆଶା କରୁଛେଁ ଆପଣମାନକେ ଭଲ୍ ଲାଗିଥିବା ବୋଲି।